ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ ଚ୍ୟାନେଲ କେ। ଆଜି ଗୁଟେ ଜବ୍ ନୋଟିଫିକେସନ ବିଷୟରେ କଥା ହେମା, ଯେନ୍ଟା କି ସମଗ୍ର ଶିକ୍ଷା ସମ୍ବଲପୁର ରିକ୍ରୁଟମେଣ୍ଟ ଅଛେ 2025 ଲାଗି। ଆପ୍ଲାଏ ଚାଲିଛେ ଆଜ୍ଞା ଅଫଲାଇନ ନେ, ଆଉ ସେ ପୋଷ୍ଟର ନାଁ ହଉଛେ ୱାର୍ଡେନ ଆଉ ଟିଚର ପୋଷ୍ଟ। ୱାର୍ଡେନ ବି ଅଛେ ଆଉ ଟିଚର ପୋଷ୍ଟ ବି ଅଛେ। ସେନର ଶିକ୍ଷାଗତ ଯୋଗ୍ୟତା କାଣା ରହୁଛେ, ବୟସ କେତେ ମାଗିଛେ, ଆବେଦନ କେନ୍ତା କିନା କରବେ ଆପଣମାନେ, ଉଭୟ ମହିଳା ଆଉ ପୁରୁଷ ଏଇଟାକେ ଆବେଦନ କରିପାରବେ। ଆଉ ଦରମାଟା ରହୁଛେ 23,293 ଟଙ୍କା ମାସକେ ମାସ ଆପଣମାନେ ପାଇପାରବେ। ତ ଆସନ୍, ଭିଡିଓ କେ ଷ୍ଟାର୍ଟ କର୍ମା। ଯଦି ଆପଣମାନେ ପହଲା କିନା ଦେଖୁଛନ୍ ବେଲେ ଆର୍ ତମକେ କହେମି ତାକେ ସବସ୍କ୍ରାଇବ ଟେ କରିଦିଥାଉନ୍ ଆମର୍ ଚ୍ୟାନେଲ କେ, ଆଉ ଭିଡିଓ ଯଦି ପସନ୍ଦ ଆସଲା ବେଲେ ଭିଡିଓ କେ ଗୁଟେ ଲାଇକ୍ କରିଦିଥାଉନ୍ ଆଜ୍ଞା। ସମଗ୍ର ଶିକ୍ଷା ନିଯୁକ୍ତି 2025 ଲାଗି ଇ ନୋଟିଫିକେସନ ମୁଇଁ ଆପଣମାନକେ ଦେଖଉଛେଁ। ଦେଖନ୍, ଇଟା ହଉଛେ ଓଡ଼ିଶା ଗଭର୍ଣ୍ଣମେଣ୍ଟର ଚାକରିଟା, ଯେନ୍ଟା କି ଆପଣମାନେ ଇ ଜାଗାରେ ଦେଖିପାରବେ। ନେମ୍ ଅଫ ଅର୍ଗାନାଇଜେସନଟା ରହୁଛେ ସମଗ୍ର ଶିକ୍ଷା ସମ୍ବଲପୁର, ଇଟା ସମ୍ବଲପୁର ଡିଷ୍ଟ୍ରିକ୍ଟରଟା। ଆଉ ଜବ୍ ଟାଇପଟା ରହେବା କଣ୍ଟ୍ରାକ୍ଚୁଆଲ, ଇଟା ପରମାନେଣ୍ଟ ନାଇଁ ସେ। ଆଉ କ୍ୟାଟେଗୋରୀଟା ରହୁଛେ ଓଡ଼ିଶା ଗଭର୍ଣ୍ଣମେଣ୍ଟ ଜବଟା ରହୁଛେ। ଆଉ ପୋଷ୍ଟ ଅଛେ ଆଜ୍ଞା, ଦେଖନ୍, ୱାର୍ଡେନ ଆଉ ପାର୍ଟ ଟାଇମ ଟିଚର ଅଛେ, ଦେଖିପାରୁଥିବେ। ଆଉ ଇଟାକେ ଆପଣମାନେ ସ୍ପିଡ ପୋଷ୍ଟ ଦ୍ୱାରା ଆପଣମାନେ ଆପ୍ଲାଏ କରିପାରବେ, କୌଣସି ଅନଲାଇନ ରେ ଆପଣ ଆପ୍ଲାଏ ନାଇଁ କରିପାରନ୍। ଦେଖନ୍, ଅନଲାଇନ ରେ ଆପଣ ଆପ୍ଲାଏ କରି ନି ପାରନ୍, ଇଟାକେ ସ୍ପିଡ ପୋଷ୍ଟ ରେ ଆପ୍ଲାଏ କରିପାରବେ ଆଜ୍ଞା। ଆଉ ଇଟାକେ କେନ୍ କେନ୍ ମାନେ ଆପ୍ଲାଏ କରବେ? ଦେଖନ୍, ଅଲ୍ ଓଡ଼ିଶାର କ୍ୟାଣ୍ଡିଡେଟ ଇଟାକେ ଆପ୍ଲାଏ କରିପାରବେ, କିନ୍ତୁ ଜବ୍ ଲୋକେସନଟା ରହେବା ସମ୍ବଲପୁର ନେ। ଜବ୍ ଲୋକେସନଟା ରହୁଛେ ଆଜ୍ଞା ସମ୍ବଲପୁର ନେ। ମନେ କର, ଦେଖନ୍, ଆପଣ ଯଦି କଳାହାଣ୍ଡି ଡିଷ୍ଟ୍ରିକ୍ଟର ହଉଛନ୍ ବେଲେ ବି ଆପଣ ଇଟାକେ ଆପ୍ଲାଏ କରିପାରବେ। ଯେକୌଣସି ଆପଣ ଡିଷ୍ଟ୍ରିକ୍ଟ ହେଇଥିଲେ ବି ଇଟା ଆପ୍ଲାଏ କରିପାରବେ, କିନ୍ତୁ ଜବ୍ ଲୋକେସନଟା ରହୁଛେ ଆଜ୍ଞା ସମ୍ବଲପୁର ଡିଷ୍ଟ୍ରିକ୍ଟ ନେ, ସମ୍ବଲପୁର ହେଲା। ଦେଖନ୍, ଆଉ ଇଟା ରହୁଛେ, ଲାଷ୍ଟ ଡେଟ୍ ଟା ଅଛେ, ଦେଖନ୍, 7 ତାରିଖ 8 ମାସ 2025 ଅଛେ ଲାଷ୍ଟ ଡେଟ୍। ସିଲେକ୍ସନ ପ୍ରୋସେସଟା କେନ୍ତା ହିସାବରେ ହେବା? ଦେଖନ୍, ନୋ ଏକ୍ଜାମ, କୌଣସି ଏକ୍ଜାମ ଆପଣକେ ଦେବାକେ ନାଇଁ ପଡ଼େ। ମାର୍କ ବେସିସ ରେ ଆପଣମାନେ ସିଲେକ୍ଟ ହେଇପାରବେ। ଇଣ୍ଟରଭ୍ୟୁ ଅଛି, ଦେଖନ୍, ୱାର୍ଡେନ ପୋଷ୍ଟ ଲାଗି ଯେନ୍ ଆପ୍ଲାଏ କରବ, ତାକର ଲାଗି ଇଣ୍ଟରଭ୍ୟୁଟେ ହେବା, ଆଉ ଡକୁମେଣ୍ଟ ଭେରିଫିକେସନଟା ଅଛି ଆଜ୍ଞା। ଅଧା ଲୋକମାନେ ମତେ କମେଣ୍ଟ କରସନ୍ କି ଇଟା ଫେକ୍ ନ୍ୟୁଜ ବୋଲି। ଭାଇ, ଫେକ୍ ନ୍ୟୁଜ ମୁଇଁ କାଏଁ ଯେ ଅପଲୋଡ କରବି? ଆପଣମାନେ jobkart.in website କେ ଯହନ୍ ଆଉ ଆପଣମାନେ ଚେକ୍ କରନ୍ ଯେ ଇଟା ଫେକ୍ ଟା କି ରିଏଲ ଟା, ଆପଣମାନେ ଜାଣିପାରବେ। ତାପରେ ଆପଣମାନେ କମେଣ୍ଟ କରବେ ଯେ ଫେକ୍ ଟା କି ଭୁଲଟା ଯେ, ହେଲା। ଆଉ ଅଯଥା କେ ଆପଣମାନେ SMS ନାଇଁ କରବେ। ଦେଖନ୍, ଇନର ଏଜ ଲିମିଟ ଯଦି ଆମେ ଦେଖମା ବଏଲେ 30ରୁ 50 ବର୍ଷ ଯାଏ ଅଛେ ୱାର୍ଡେନ ମାନଙ୍କରଟା, ଆଉ ପାର୍ଟ ଟାଇମ ଟିଚର ଲାଗି ଅଛେ 18ରୁ 35 ବର୍ଷ, ଆଉ ପାର୍ଟ ଟାଇମ ଟିଚର ଲାଗି ମ୍ୟାଥ ଆଉ ସାଇନ୍ସ ଲାଗି ଅଛେ 18ରୁ 35 ବର୍ଷ। Part time teacher English teacher ଗୁଟେ ଅଛେ, ଆଉ ମ୍ୟାଥ ଆଉ ସାଇନ୍ସ ଟିଚର ଗୁଟେ ଅଛେ। ଆପଣମାନେ ଦେଖିପାରୁଥିବେ, ଇ ଜାଗାରେ ସାଫ ସାଫ ଲେଖା ହେଇଛି। ଆଉ ଏଜ ରିଲାକ୍ସେସନ ର କଥା ଯଦି ଦେଖମା ବଏଲେ ଆମର ଗଭର୍ଣ୍ଣମେଣ୍ଟର ରୁଲସ ହିସାବରେ OBC category ଲାଗି ଅଛେ, ଦେଖିପାରୁଥିବେ, 3 ବର୍ଷ ଅଛେ ଏଜ ରିଲାକ୍ସେସନ, ST SC ର ଲାଗି ଅଛେ 5 ବର୍ଷ ଅଛେ। ଯଦି ୱାର୍ଡେନ ଲାଗି ଯଦି ଜଣେ ଲୋକ ଆପ୍ଲାଏ କରୁଛେ, ତ 30ରୁ 50 ବର୍ଷ ଅଛେ, ତ 50 ଯୋଗ 5 is equal to 55 ବର୍ଷ। 55 ବର୍ଷ ଯାକେ ହେଇଛେ, ସେ ବି ଏଟାକେ ଆପ୍ଲାଏ କରିପାରବା। ବାକି ଯେ ମିନିମମ୍ ଏଜ ଟା ରହୁଛେ 30 ବର୍ଷ। ତାପରେ ଦେଖିପାରୁଥିବେ, PWD candidate ମାନଙ୍କର ଲାଗି ବି 15 ବର୍ଷର ଏଜ ରିଲାକ୍ସେସନ ଟା ଅଛି। ଏଇ ଜାଗାରେ ଆପଣମାନେ ସାଫ ସାଫ ଦେଖିପାରୁଥିବେ। ଇନର ଆପ୍ଲାଏ ଡେଟ୍ ଯଦି ଦେଖମା ବଏଲେ ଅଲରେଡି ଷ୍ଟାର୍ଟ ହେଇଗଲା ନା, ଆଉ 7 ତାରିଖ ଅଗଷ୍ଟ ଅଫ 2025ରେ ଇଟା ଲାଷ୍ଟ ଡେଟ୍ ଟା ଅଛି ଆଜ୍ଞା। ଦେଖନ୍, ଆଉ ଇଟା କୌଣସି ଆପ୍ଲିକେସନ ଫିସ୍ ନାଇଁ ନିଆଯିବାର। ଆପଣମାନେ ଦେଖିପାରୁଥିବେ, ଏଇ ଜାଗାରେ ପୁରା ସାଫ ସାଫ ଲେଖା ହେଇଛି। ଆଉ କେନ୍ କେନ୍ ଡକୁମେଣ୍ଟ ଆପଣମାନକେ ଦରକାର ହେବା? All educational qualification certificate and mark sheet ଆପଣକେ ଦରକାର ହଉଛି, କାଷ୍ଟ ସାର୍ଟିଫିକେଟ ଦରକାର ହଉଛି, ରେସିଡେନ୍ସ ସାର୍ଟିଫିକେଟ ଦରକାର ହଉଛି, valid email ID and mobile number ଦରକାର ହଉଛି, recent colour passport size photo ଦରକାର ହଉଛି, one ID proof, Aadhaar card, voter card, PAN card, ଯେନ୍ଟା ବି ହେଲେ ଆପଣମାନେ ଆପ୍ଲାଏ କରିପାରବେ। ଆପ୍ଲିକେସନ ଫର୍ମ ଟେ ଆପଣକେ ମୁଇଁ ଦେଖେଇଦେବି, ସେ ଆପ୍ଲିକେସନ ଫର୍ମ ବି ଆପଣ ଡାଉନଲୋଡ କରିକିନା, ପ୍ରିଣ୍ଟ କାଢିକିନା ସେଟାକେ କେନ୍ତା କିନା ଫିଲ୍ ଅପ୍ କରବେ, ସେଟା ବି ମୁଇଁ ଆପଣକେ ଏଇ ଭିଡିଓ ମାଧ୍ୟମରେ ଦେଖେଇଦେବି। ଆପଣ ଭିଡିଓ କେ ଗୁଟେ ଲାଇକ୍ ଟେ କରିଦିଥାଉନ୍। ତାପରେ ଦେଖନ୍, if any experience certificate, ଯଦି ଆପଣମାନଙ୍କର ପାଖେ ଏକ୍ସପିରିଏନ୍ସ ସାର୍ଟିଫିକେଟ ଅଛେ ବଏଲେ ଆପଣ ଦେଇପାରବେ, ତ ଆପଣକେ ବୋନସ ମାର୍କ ମିଲବା ଏଇ ଜାଗାରେ। ଆଉ ସାଲାରୀ କଥା ଯଦି ଆମେ ଦେଖମା ବଏଲେ ୱାର୍ଡେନ ମାନଙ୍କର ଲାଗି ଅଛେ 23,293 ଟଙ୍କା ପର ମନ୍ଥ ଅଛେ ଆଜ୍ଞା। ଦେଖିପାରୁଥିବେ, ଏଇ ଜାଗାରେ ଆପଣମାନେ ସାଫ ସାଫ ଇ ଜାଗାରେ ଲେଖା ହେଇଛେ। ଆଉ ପାର୍ଟ ଟାଇମ ଟିଚର ଇଂଲିଶ ଲାଗି ଅଛେ 8,250 ଟଙ୍କା ପର ମନ୍ଥ ଅଛେ। ଆଉ ସାଇନ୍ସ ଟିଚର ଲାଗି ଆଉ ମ୍ୟାଥ ଟିଚର ଲାଗି ବି 8,250 ଟଙ୍କା ପର ମନ୍ଥ ଅଛେ ଆଜ୍ଞା। ଆପଣମାନେ ଦେଖନ୍ ଇ ଜାଗାରେ। ଆଉ କେନ୍ ଆଡ୍ରେସ ରେ ଆପଣ ମାନେ ଇଟାକେ ପଠାବେ। ଦେଖନ୍, ଡିଷ୍ଟ୍ରିକ୍ଟ ପ୍ରୋଜେକ୍ଟ କୋଅର୍ଡିନେଟର, ସମଗ୍ର ଶିକ୍ଷା, ସେକେଣ୍ଡ ଫ୍ଲୋର, କଲେକ୍ଟରେଟ, ସମ୍ବଲପୁର 768001, ଇ ଆଡ୍ରେସ ନେ ଆପଣ ମାନେ ପଠେଇ ପାରବେ। ଦେଖନ୍, ଆଉ ଯଦି ଆମେ ଦେଖମା ବେଲେ ନୋଟିଫିକେସନ ର PDF ରେ ଯଦି ଆମେ କ୍ଲିକ here ଜାଗାରେ ଆମେ ଯଦି ଗୁଟେ ଥର କ୍ଲିକ କରମା ବେଲେ ଦେଖନ୍, ଇ ହିସାବରେ ଆପଣକେ PDF ଟେ ମିଲିଯିବା। ଆପଣ ମାନେ ଏନ୍ତା ହିସାବରେ ଦେଖି ପାରବେ। ତ ଇନର କ୍ୱାଲିଫିକେସନ ଟା କାଣା ରହୁଛେ, ଦେଖନ୍, ଇ ଜାଗାରେ ଆପଣ ମାନେ ଦେଖି ପାରବେ ଯେ ୱାର୍ଡେନ ଲାଗି ଅଛେ ଇ ଜାଗାରେ, ଇଟା ଅଛେ ଇଂଲିଶ ଟିଚର ଲାଗି, ଇଟା ସାଇନ୍ସ ଆଉ ମ୍ୟାଥ ଟିଚର ଲାଗି ଅଛେ। ନମ୍ବର ଅଫ ଭେକେନ୍ସି ଯଦି ଦେଖବ ବୋଇଲେ ଇ ଜାଗାରେ 2 ବୋଲିକିନା ଲେଖା ହେଇଛେ, ଇ ଜାଗାରେ 1 ବୋଲିକିନା ଲେଖା ହେଇଛେ, ଇ ଜାଗାରେ ବି 1 ବୋଲିକିନା ଲେଖା ହେଇଛେ। ଦେଖନ୍, ଇ ଜାଗାରେ 2 KGBV type 3, ଆଉ ଗୁଟେ ଅଛେ KGBV Kasturba ଗାନ୍ଧୀ ବାଲିକା ବିଦ୍ୟାଳୟ, ଇଟା ହଉଛେ ସେ ସ୍କୁଲର ନାଁ ମାନେ। ତ ସେ ସ୍କୁଲର ନାଁ ମାନେ ଅଛେ, ଦେଖନ୍, ସ୍କୁଲର ନାଁ ଅଛେ ମହମ୍ମଦପୁର, ହୀରାକୁଦ, ସମ୍ବଲପୁର। ଇଟା ହଉଛେ ସ୍କୁଲର ନାଁ କସ୍ତୁରବା ଗାନ୍ଧୀ ବାଲିକା ବିଦ୍ୟାଳୟ। ସାରାପାଲି ଗୁଟେ ଅଛେ ସ୍କୁଲର ନାଁ, ଆଉ ଗୁଟେ ଅଛେ ଉମରା ଗୋବିନ୍ଦପୁର, ସମ୍ବଲପୁର ନେ ଅଛେ ଗୁଟେ, ଦେଖି ପାରୁଥିବେ। ଆଉ ୱାର୍ଡେନ ଲାଗି କ୍ୱାଲିଫିକେସନ ଟା କାଣା ରହୁଛେ ଦେଖନ୍, BA ଆର୍ BSc ଦୁଇଟାର ଭିତରୁ ଯେନ୍ଟା ବି କରିଥିବାର ସହିତ, ତା ସହିତ BEd ବି ଆପଣକେ କ୍ଲିୟର କରିଥିବାର ଅଛେ ଆଜ୍ଞା। BEd ବି ଯଦି ଆପଣ କ୍ଲିୟର କରିଛନ୍, ତ ଆପଣ ମାନେ ୱାର୍ଡେନ ପୋଷ୍ଟ କେ ଆପ୍ଲାଏ କରି ପାରବେ। ଆଉ ଇଂଲିଶ ଟିଚର ଲାଗି ଆପଣ ଦେଖବେ ବୋଇଲେ BA ସହିତ BEd ବି ଆପଣକେ କ୍ଲିୟର କରିଥିବାକେ ପଡବା। ଆଉ ସାଇନ୍ସ ଆଉ ମ୍ୟାଥ ଟିଚର ଲାଗି BSc ସହିତ ଆପଣକେ BEd complete କରିଥିବାକେ ପଡବା। ଦେଖି ପାରୁଥିବେ ଆପଣ ମାନେ, ଇ ଜାଗାରେ ଆପଣ ମାନେ ସାଫ ସାଫ ଲେଖା ହେଇଛେ, ଦେଖନ୍, 23,293 ଟଙ୍କା, ଇଟା ହଉଛେ 8,250 ଟଙ୍କା, ଇଟା ବି 8,250 ଟଙ୍କା। ଇ ହିସାବରେ ଆପଣ ମାନେ ହେଟା କରି ପାରବେ। ଦେଖି ପାରୁଥିବେ, ଆପ୍ଲିକେସନ ଫର୍ମ ଟା ଏନ୍ତା ହିସାବରେ ରହେବା। ପୋଷ୍ଟ ର ନାଁ ଟା ଆପଣ ମାନେ ଇ ଜାଗାରେ ଲେଖବେ, ୱାର୍ଡେନ ଲାଗି କି ଇଂଲିଶ ଟିଚର ଲାଗି କି ମ୍ୟାଥ କି ସାଇନ୍ସ ଟିଚର ଲାଗି। ତାପରେ ଯେନ୍ ସ୍କୁଲ ର ନାଁ ମାନେ ସେ ଜାଗାରେ ଦେଖଲେ ହୀରାକୁଦ, ସେ ସ୍କୁଲ ର ନାଁ ମାନେ ଇ ଜାଗାରେ ଆପଣକେ ଫିଲ୍ ଅପ୍ କରବେ। ତାପରେ କ୍ୟାପିଟାଲ ଲେଟର ରେ ଆପଣଙ୍କର ନାଁ ଟା ଇ ଜାଗାରେ ଫିଲ୍ ଅପ୍ କରବେ, ଆଉ ଇ ଜାଗାରେ ଆପଣଙ୍କର ସୁନ୍ଦରା ଫଟୋ ଟେ ଲଗେଇଦେବେ। ତାପରେ ଦେଖନ୍, ଆପଣ ଇ ଜାଗାରେ ନିଜର ଫାଦର ନାଁ ଲେଖବେ, ତାପରେ ପରମାନେଣ୍ଟ ଆଡ୍ରେସ ଟା ଭିଲେଜ ଲେଖବେ, ଗ୍ରାମ ପଞ୍ଚାୟତ ଲେଖବେ, ଡିଷ୍ଟ୍ରିକ୍ଟ ଲେଖବେ, ବ୍ଲକ ଲେଖବେ, ପୋଷ୍ଟ ଅଫିସ ଲେଖବେ, ପିନ ନମ୍ବର ଲେଖବେ, ଆଉ କଣ୍ଟାକ୍ଟ ନମ୍ବର ଆପଣ ଇ ଜାଗାରେ ଦେଇକିନା ଆପଣଙ୍କର ଇମେଲ ID ବି ଆପଣ ଇ ଜାଗାରେ ଦେଇ ପାରବେ। ତାପରେ ଆଡ୍ରେସ ଫର କମ୍ୟୁନିକେସନ, ଇ ଉପରର ସାଙ୍ଗେ ଯଦି ତଲରଟା ସମାନ ହଉଛେ ବୋଇଲେ ଆପଣ ମାନେ same to same fill up କରବେ ଇ ଜାଗାରେ। ତାପରେ ଉପର କେ ଟିକେ ଖସଲାବେ, ଇ ଜାଗାରେ ସେକ୍ସ ଅଛେ, ମେଲ କି ଫିମେଲ, ଆପଣ ମାନେ ଇ ଜାଗାରେ ଫିଲ୍ ଅପ୍ କରବେ। ମ୍ୟାରିଟାଲ ଷ୍ଟାଟସ ଟା ଆପଣ ମ୍ୟାରିଡ କି ଅନମ୍ୟାରିଡ ଯେ, ସେ ହିସାବେ ଆପଣକେ ଫିଲ୍ ଅପ୍ କରବାକେ ପଡବା। ଆପଣଙ୍କର ଡେଟ୍ ଅଫ ବାର୍ଥ ଟା ଇ ଜାଗାରେ ଆପଣ 10th certificate ଦେଖିକିନା ସେ ହିସାବରେ ଆପଣକେ ଫିଲ୍ ଅପ୍ କରିଦେବାକେ ପଡବା। ତାପରେ ଆପଣ 1 ତାରିଖ 7 ମାସ 2025 ସୁଦ୍ଧା ଆପଣକେ କେତେ ବର୍ଷ ହେଲା ଇ ଜାଗାରେ ଆପଣକେ ଫିଲ୍ ଅପ୍ କରବାକେ ପଡବା। ତାପରେ ଦେଖନ୍, ଆପଣ ଏଜୁକେସନାଲ କ୍ୱାଲିଫିକେସନ 9 ନମ୍ବରରେ ଯେନ୍ଟା ଅଛେ, ଇଟା 10th ରଟା ଆପଣକେ BSc Odisha ହଉ କି ଆପଣ ଯେନେ ବି ପଢିଛନ୍, ସେଟା ଆପଣକେ ଇ ଜାଗାରେ ଲେଖବାକେ ପଡବା। ଟୋଟାଲ ମାର୍କ କେତେ ଥିଲା, ଆପଣ କେତେ ପାଇଛନ୍, ହେଟା ଲେଖବାକେ ପଡବା ଆପଣକେ। Mark secured excluding extra optional ଯଦି ଅଛେ ବୋଇଲେ ଦେବେ। ତାପରେ ପରସେଣ୍ଟ କେତେ ହଉଛି ଆପଣକେ ଇ ଜାଗାରେ ଲେଖବାକେ ପଡବା। ଡିଭିଜନ କେନ୍ଟା ପାଇଛନ୍ ଆପଣ ଇ ଜାଗାରେ ଦେବେ। ତାପରେ ଆପଣ ପାସିଂ ଇୟର ଟା ଇ ଜାଗାରେ ଲେଖବାକେ ପଡବା। ସେ ଭଳିଆ +2 ର ବି ସେମ୍, ଗ୍ରାଜୁଏସନ ର ବି ସେମ୍, ତାପରେ B.Ed ର ବି ସେମ୍, ସେ ଭଳିଆ ଫିଲ୍ ଅପ୍ କରବେ ଆପଣ ଇ ଜାଗାରେ। ଆଉ କମ୍ପ୍ୟୁଟର କୋର୍ସ ଯଦି ଆପଣ କରିଛନ୍, ସେ ଭଳିଆ ଆପଣକେ ଇ ଜାଗାରେ ଫିଲ୍ ଅପ୍ କରବାକେ ପଡବା ଆଜ୍ଞା। ତାପରେ ଯଦି ଆପଣଙ୍କର ପାଖେ ଏକ୍ସପିରିଏନ୍ସ ଅଛି ବୋଇଲେ ଆପଣ ଇ ଜାଗାରେ ଦେବେ। ଆଉ ତା ସହିତ ଆପଣକେ ଯେତେ ଲେଖା ଯାଇଛେ ଇ ଫର୍ମ ରେ, ସେ ସେ ଡକୁମେଣ୍ଟ ମାନେ ଆପଣ ଇନେ ଆଟାଚ କରିକିନା ଆପଣ କାଣା କରବେ, ଇ ଜାଗାରେ ଆପଣଙ୍କର ସିଗ୍ନେଚର ଟେ ଆଉ ଇ ଜାଗାରେ ପ୍ଲେସ ଦେବେ ଆଉ ଡେଟ୍ ଦେଇକିନା ଏଟାକେ ଆପଣ ଆଟାଚ କରିକିନା, ସବୁ ଡକୁମେଣ୍ଟ ଆଟାଚ କରିକିନା ସେ ଆଡ୍ରେସ ରେ ପଠାବେ ଆଜ୍ଞା। ଆପଣ ମାନେ ସେ ଆଡ୍ରେସ ଇନେ ବି ଦେଖି ପାରବେ। ଦେଖନ୍, ମୁଇଁ ଆପଣକେ ଦେଖେଇ ଦଉଛେଁ, ଇ ଜାଗାରେ ଆପଣ ମାନେ ଦେଖି ପାରବେ, ଡିଷ୍ଟ୍ରିକ୍ଟ ପ୍ରୋଜେକ୍ଟ କୋଅର୍ଡିନେଟର, ସମଗ୍ର ଶିକ୍ଷା, ସେକେଣ୍ଡ ଫ୍ଲୋର, କଲେକ୍ଟରେଟ, ସମ୍ବଲପୁର 768001, ଏନ୍ତା କିଛି ଲେଖା ହେଇଛେ। ଆପଣ ମାନେ ଏଇ ହିସାବରେ ଆପଣ ମାନେ ପଠେଇ ପାରବେ। ଯଦି ଭିଡିଓ ଭଲ ଲାଗଲା ତ ଭିଡିଓ କେ ଗୁଟେ ଲାଇକ୍ କରନ୍। ଏବେ ତକ୍ ଯଦି ଆପଣ ମାନେ ଆମର ଚ୍ୟାନେଲ କେ ସବସ୍କ୍ରାଇବ ନାଇଁ କରବା ତ ସବସ୍କ୍ରାଇବ ଟେ କରି ଦେଇଥାଉନ୍ ଆଉ ପାଖେ ଥିବା ବେଲ ଆଇକନ କେ ଦବେଇ ଦେଇଥାଉନ୍ ଆଜ୍ଞା। କାଏଁ ଯେ ବୋଇଲେ ଆପଣ ମାନେ ଏନ୍ତା ଜବ୍ ନୋଟିଫିକେସନ ମାନେ ଆପଣ ମାନେ ଆମର ଚ୍ୟାନେଲ ମାଧ୍ୟମରେ ଅତି ଶୀଘ୍ର ପାଇ ପାରବେ ବିନା ମୂଲ୍ୟରେ। ଓନଲି ଆପଣକେ ସବସ୍କ୍ରାଇବ ଟେ କରିଦେବାକେ ପଡବା। ତ ଭିଡିଓ କେ ଇନେ ଶେଷ କରମା। ବାଏ ବାଏ, ଟେକ୍ କେୟାର, ଜୟ ଯବାନ, ଜୟ କିଷାନ।